Hello friends, good morning, welcome to my YouTube channel. ଏଟା ହଉଛେ ନନୀର ବାର୍ଥଡେ ଦିନ, ନଭେମ୍ବର 11 ତାରିଖ। ତ ଆମେ ଯାଇଥିଲୁ ଆମେ ମନ୍ଦିର। ଏଟା ଯିବାର ବେଲେକା କିଛିଟା ଭିଡିଓ ନି ବନେଇ କି ଘରେ ବି ମୁଇଁ ଭିଡିଓ ନି ବନେଇ। ଏଟା ଡାଇରେକ୍ଟ ମନ୍ଦିର ଆସିଲୁ, ପୂଜା ପାଠ କରିକିରି ସରାଲୁ। ଆଉ ଏଟା ମୁଇଁ ଏନେ ଭିଡିଓଟା ଟିକେ ବନେଇ ପକାସିଁ କହେଲି ଆଉ ବନାଲି। ଆଉ ଦେଖୁନ୍, ଏଟା ମନ୍ଦିର ଗିରା, ଆର୍ ଏଟା ଶିବ ମନ୍ଦିର। ଏନେ ଆମେ ପୂଜା ପାଠ କରିକିରି ଏନେ ଟିକେ ବସଲୁ, ନନୀକେ ଗାଡ଼ି ବସାମୁ। ନନୀକେ ଏ ଗାଡ଼ିଟା ବସାମୁ କହିକିରି ଆମେ ବସଲୁ ଯେ ତ ଦୁକାନ ଇଟା ନି ବି ଖୁଲିଥାଇ। 12ରୁ ବେଶୀ ହେଇଯାଇଥିଲା ନ ଟାଇମ୍, ହେଲେ ବି ନି ଖୁଲିଥାଇ। ସଫା ସୁତର ଗିରା ଚାଲୁଥିଲା, ଝାଡ଼ୁ ଝୁରା ଗିରା। ଆଉ ଏତେ ଭିଡ଼ ଥିଲେ ସୋମବାର ଦିନେ ନା ନି କହ, ବହୁତ ଭିଡ଼ ଥିଲେ। ଦେଖି ପାରୁଥିବେ ବି। ଟାକଲୁ ଟାକଲୁ ନି ବେଲେ ହେ ଗାଡ଼ିରେ ଏନ୍ତା ଠିଆ କରେଇଥିଲେ ବେଲେ ଟିକେ ଏଟା ବସାଲୁ, ଆଉ ବସଲା, ଖେଲଲା ଖେଲଲା 10 ମିନିଟ୍ କେତେ, ଆଉ ଏଟା ଆମେ ପଲଉଛୁଁ। ଆଉ ଏଟା ଦେଖୁନ୍, କେତେ ଭିଡ଼ ଆପଣମାନେ ଦେଖିପାରୁଥିବେ। ଏ ଗାଡ଼ି ଯେନ୍ ବସିଥିଲା କିନି, ହେ ଗାଡ଼ିର ଦାମ୍ ଆପଣମାନେ କମେଣ୍ଟରେ ଜଣାବେ। ଆମେ ତ ଗୁଟେ ଥି ପଚରାଲୁ, ମାନେ ସୋରୁମ୍, ମାନେ କାଁ କହେବି, ଢୁକିକିରା ଏନେ ବେଲେ ସୋରୁମ୍ କହୁଛେଁ ତ ସେନେ ବହୁତ ଟଙ୍କା କହେଲା। ତ ମୋର୍ ବେଟିର ଇଚ୍ଛା ପୁରା କରି କାଜେ ନି ଭି ପାରେ, ମୁଇଁ କୋସିସ୍ ଯେତେ କରବି ହେଲେ ଭି ନି ପାରେ, ବହୁତ ରେଟ୍ ବତାଲା। ତ ସେଟାକେ କିନି ବହୁତ ଜିଧା କରୁଥିଲା କି ବାବା, ମକେ ଏନ୍ତା ବାଲା ଦରକାର, ଏନ୍ତା ଦରକାର, ଏନ୍ତା ଦରକାର କହିକିନା, ଏନ୍ତା ବାଲା ଗାଡ଼ି ନେମା କହିକିନା। ଏଟା ତ ଆମର୍ ବଜେଟ୍ରେ ଭି ନି ଥାଇ, ତ ଆଉ ନି ଥାଇ କାଣା, ନି ଭି ହୋଇପାରେ। ତାର୍ ଇଚ୍ଛା ଏଟା ମୁଇଁ ପୁରା କରି କାଜେ ନି ଭି ପାରେ। ଆଉ ସେ ବହୁତ ଜିଧା କରିଥିଲା କି ଏନ୍ତା ଗାଡ଼ିଟା ମକେ ଘିନିଦେବ କହିକିନା। ବାକି ପଚରାଲୁ ବଜେଟ୍ ନା, ବହୁତ କହେଲା। ତ କାଁ କରମୁ ଆଉ, ଥାଉ, ଛୁଆମାନଙ୍କର ତ ଯେନ୍ଟା ଇଚ୍ଛା, ମାନେ ଯେନ୍ଟା ଦେଖଲେ ହେଟା ତାଙ୍କର୍ ଇଚ୍ଛା ହେସି। ତ ଏଟା ଦେଖୁନ୍, ଏନେ ହନୁମାନ ବଟିକାର ବାହାରେ ଏନ୍ତା ବଜାର ଲେଖେ ଷ୍ଟେସନାରୀ ସାମାନ କିଟା ବସିଥିସି। ତ ଏଟା ପୂଜା ପାଠ କରିକିରି ସରାଲୁ ଆଉ ଏଟା ରିଟର୍ନ ଘରକେ ଯାଉଛୁଁ। ଏଖେନ୍ ଆପଣମାନକେ ମିଲବା ରିଟର୍ନ ଯିବାର ଭିଡିଓ ଗିରା। ଆଉ କେତେ ସୁନ୍ଦର କିରି ରାଉରକେଲାକେ ସଜେଇଛନ୍, ଏଟା ଆପଣମାନେ ଦେଖୁନ୍। ଦେଖୁନ୍, ସିଧା ଖନ୍ କେକ୍ କଟ୍ କରବା। ଆଉ ଏନେ ମ୍ୟୁଜିକ୍ଟା ବି ତାର୍ କେକ୍ କଟାବାର୍ ବେଲେ ଦେଇଥିଲେ। ଆଉ ବହୁତ ଚିର୍ଲା ଗଗା ହଉଥିଲେ ଆଉ ବେଲୁନ୍ ଫୁଟଉଥିଲେ କିନି ବେଲେ ଟିକେ ମ୍ୟୁଟ୍ କରିଦେଲି। ଆଉ ମୁଇଁ ଏନେ ଭଏସ୍ ଓଭରଟା ଦେଇ ଦଉଛେଁ। ତ ଏନେ ତାର୍ ଦାଦା, ବାଇ ଆଉ ଆମର୍ ଭଞ୍ଜା ଆଉ ତାର୍ ବାପା ନନୀକେ ଧରିକିରି କେକ୍ କଟଉଛନ୍। ମୁଇଁ ନି ଯାଇ, ମୋର୍ ଦେହେ ଖରାପ୍ ଥିଲା। ଆପଣମାନକେ ଗୁଟେ ଗୁଡ୍ ନ୍ୟୁଜ୍ଟା ବି ଦେବାର୍ ଅଛେ। ଆମେ ସେକେଣ୍ଡ ବେବି ନେଉଛୁଁ, ତ ଆଉ କିଛି ଟାଇମ୍ର ବାଦେ ସେକେଣ୍ଡ ବେବି ବି ଆସିଯିବା। ତାର୍ ଲାଗି ମୋର୍ ଦେହେ ବି ବହୁତ ଖରାପ୍ ଥିଲା, ଏଖେନ୍ ଟିକେ ଭଲ୍ ଅଛେ। ତ ଏ ନ୍ୟୁଜ୍ଟା ମୁଇଁ ଆପଣମାନକେ ନି ଦେଇଥିଲି, ଟିକେ ପରମିସନ୍ ବି ଦରକାର୍ ନା। ବେଲେ ତାର୍ ବାପାକେ କହେଲି ବେଲେ ହଁ, ଯା କହିଦେବୁ କହିକିରା କହିଥିଲେ। ତ ଦେଖୁନ୍, ଏତ୍କି ଏନ୍ଜୟ କରଲୁ।